ଭାଞ୍ଜି, ମାମୁଁ ଘରକେ ଆଇକରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଆଜି କାଣା ଖାଇବ? ମାଛ ଭଜା। ଚାଲୁନ୍ ସିଲେ ମାଛ୍ ଭଜା ବନାମା। ଡେରି ନି କରି କରି ମୁଇଁ ସାଙ୍ଗେ ସାଙ୍ଗ୍ ମାଛ୍ ନେଇଗନି। ଇହାଦେ ସାଙ୍ଗେ ସାଙ୍ଗ୍ ଇଟାକେ ଧୁଇଦେମି ସଫା କରି। ଆଉ ଇଟା ଧୁଇ ଦଉଛେଁ ଦେଖୁନ୍। ଧୁଇ ଦେଲା ପରେ ଇଟା ମାଛ୍‌କେ ଆନି ପକାଲି, ଆଉ ତାପରେ ତାର୍ ଉପରେ ଟିକେ ହଲ୍ଦି ଦେଇଦେମା। ହଲ୍ଦି ଟିକେ ଦେଇ ସାରିଲା ପରେ ଟିକେ ନୁନ୍ ଦେଇ ଦେଇଛେଁ। ଆଉ ଏଥିରେ ମୁଇଁ ମିର୍ଚା ଗୁଣ୍ଡ ୟୁଜ୍ ନି କରି, କାଏଁ ଯେ କି ଛୁଆମାନେ ଖାଇବେ ବୋଲିକରି। ତ ଖାଲି ନୁନ୍, ହଲ୍ଦି ଆଉ ମସଲା ଗୁଣ୍ଡ ଦେଇକରି ଇଟାକେ ଭଲ୍ କରି ଗୁଲେଇ ଦେମା। ଆଉ ଟିକେ ବେଲ୍ ରଖିଦେମା ଗୁଲେଇ କରି, ବେଲେ ଭଲ୍ କରି ତାର୍ ଭିତରକେ ସବୁ ଭେଦି ଯିବା ମସଲା ମାନେ। ଆଉ ତାର୍ ପରେ ଭଲ୍ କରି ଗୁଟେ ଭଜା କରିଦେମା, ସ୍ପେସିଆଲ୍ ମୋର୍ ଭାଞ୍ଜି ମାନେ ଖାଇବେ ବୋଲିକରି। ଆଉ ମାଇଁ ଭାଞ୍ଜି ଆମେ ଖାଇମୁ ଆଜି ମାଛ ଭଜା। ମସ୍ତ ମସ୍ତ ମାଛ ଭଜା ଖାଇମୁ ଆଜି। ତ ଏଟା ଗୁଲେଇ ଗୁଲା ଦେଇକରି ଟିକେ ବେଲ୍ ରଖିଦେଇଥିନି। ତାପରେ ଏନ ସାଙ୍ଗେ ସାଙ୍ଗେ ଗୁଟେ କଢ଼େଇ ବସେଇକରି ତେଲ୍ ନେଇଯାଇଛେଁ। ତେଲ୍ ନେଇଗଲା ପରେ ତେଲ୍ ଗରମ୍ ହେଇଗଲାନ, ତାର୍ ପରେ ଇହାଦେ ଫଟାଫଟ୍ ମାଛ୍‌କେ ଦେଇକରି ସାଙ୍ଗେ ସାଙ୍ଗେ ଏଟାକେ ଭାଜିଦେମି। ଛାନିଦେଲେ ତାର୍ ଗୁଟେ ଟେଷ୍ଟ ଅଲଗା ଆଏସି ଆଉ ଭାଜ୍ଲେ ଗୁଟେ ତାର୍ ଟେଷ୍ଟ ଅଲଗା ଆଏସି। ତ ଭଜାଟା ସାଧା ଖାଇବାର୍ ଲାଗି, ଭାତେ ଖାଇବାର୍ ଲାଗି ଭଜା ଖାଇଲେ ଭଲ୍ ଲାଗ୍ସି। ଆଉ ଛାନିଦେଲେ ବହୁତ୍‌ଟେ ମାନେ ଅଲଗା ଗୁଟେ, ତାର୍ ଗୁଟେ ଟେଷ୍ଟ ଅଲଗା ଆଉ ଗୁଟେ ଭଜାଟା ଗୁଟେ ତାର୍ ଟେଷ୍ଟ ଗୁଟେ ଅଲଗା। ତ ହେଥିର୍ ଲାଗି ବୋଲିକରି ଇଟା ଭଜା କରାହଉଛି। କମ୍ ତେଲ୍‌ରେ ବି ହେବା ଆଉ ବଢ଼ିଆ ମାଛ ଭଜା ଆଜି ଖୁଆ ହେବା। ସବୁ ମାଛ୍‌କେ ଏନ୍ତା ତେଲ୍ ଦେଇ ଦେଇ ଉଲ୍ଟେଇ ପୁଲ୍ଟେଇ କରି ଭଲ୍ କରି ମସମସା କରି ଭାଜି ଦେଲିନ। ଆଉ ଏବେ ସବୁ କାଢ଼ମି ମାଛ୍ ମାନଙ୍କୁ ଆଉ ମୋର୍ ଭାଞ୍ଜିକେ ନେଇଦେମି। କେନ୍ତା ଲାଗଲା ଯେ ମୋର୍ ଭାଞ୍ଜି କହେବେ ଖାଇକରି। ତ ଚାଲୁନ୍ ଯିମା ମୋର୍ ଭାଞ୍ଜି ପାଖକେ। ଆଦେ ରେଡ଼ି ହେଇଗଲା ମାଛ ଭଜା। ତମେ ବି ଖାଇବ? ଖାଇବ ତମେ ବି? ଟେଷ୍ଟି ହେଇଛେ। ଟେଷ୍ଟି ହେଇଛେ?